ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ଫାର୍ଷ୍ଟ ବ୍ଲଗ୍ରେ ସ୍ୱାଗତ ଜଣାଉଛେଁ। ଆମେ ଯାଉଛୁଁ ଆମର୍ ଭଟାକେ ମୋର୍ ୱାଇଫ୍ ସାଙ୍ଗେ। ବଜାର ଅଛନ୍, ମୁଇଁ ଗାଡ଼ି କାଢ଼ବାର୍ ଲାଗି ଆଇଛେଁ। ତ ଆଜି ଚାଲିଛେ ଆମର୍ ଭଟାରେ ନଙ୍ଗଲ ହୁଡ଼ା, କପା ଚାଲିଛେ, ବାପା ଆଉ ମୋର୍ ଜିଜୁକର୍ ଯାଇଛନ୍ ଆଉ ବହୁତ୍ କେତେଟା ଲଗା ହେଇଛେ। ତ ଚାଲୁନ୍, ଆପଣମାନେ ଭିଡ଼ିଓ ଦେଖୁନ୍, ବହୁତ ମଜା ଲାଗ୍ବା। କାଣା କାଣା ହେସି ଗାଁ ଏରିଆରେ, ଭିଲେଜ୍ ଲେଭେଲ୍ ଥି। ଆମର୍ ଭଟାକେ ପହଞ୍ଚି ଗଲୁନ ଦୁଇ ଜଣ। ଆଉ ଦେଖ, ସେ ଚାଲିଛେ କାମ। ଆମର୍ ଭଟା କପା ହେଇଛେ, ଏବେ ଚାଲିଛେ, ଦେଖୁନ୍। ସେନେ ପାଖ୍କେ ଯିମା। ପୁରା ଲାଷ୍ଟ ତକ୍ ଅଛେ ସେ, ପୁରା ଲାଷ୍ଟ ତକ୍ ଆପଣମାନେ। 8 ଏକର ଜାଗା ଅଛେ। ଚାଲୁନ୍, ଭିତରକେ ଏଣ୍ଟ୍ରି କର୍ମା। ଏଟା ବଢ଼ିଆ ପତର୍ ହେଇଛେ, ଛଅ ସାତ ପତର୍ ହେଲାନ। ସାର୍ ଦଉଛନ୍ ଆଗରୁ, ତାପରେ ଇଆଡ଼େ ନଙ୍ଗଲ ହୁଡ଼ା ଚାଲିଛେ, ତୁପି ହେବା ନା ପୁରା। ପଛଆଡ଼େ କପା ଗଛ ଉଠଉଛନ୍ ଦୁଇ ଲୋକ୍। ଚାଲୁନ୍ ଆର୍ ଦେଖାବି ଆମର୍ ଜାଗା ମାନେ, ଚାଲୁନ୍ ଆଗକେ ଟିକେ। କାଣା କାଣା ଅଛେ ଆମର୍ ଭଟାରେ। ଦେଖୁନ୍, ଏଇଟା ଗୁଟେ ଛୋଟିଆ ପୋଖରୀ ବନ୍ଧ ଗୁଟେ ଖୋଳା ହେଇଛେ, ନିଜେ ଖୋଲାଟା। ପାଣି କମ୍ ଅଛେ, ବର୍ଷା ଆଉ ଟିକେ ହେଲେ ପୁରା ଭର୍ତ୍ତି ହେଇଯାଏସି। ଏଟା ସବୁ ଆମରଟା, ନିଜେ କଲାଟା ଏକା। ମୋର୍ ୱାଇଫ୍‌କେ ଫାର୍ଷ୍ଟ କରି ଆନିଛେ ଜାଗାକେ। କେନ୍ଦୁ ଗଛ୍ ଖୁବ୍ ଫଲସି ଏଇନେ। ଇ ଯେନ୍ ଗଛ୍ ଦିଶୁଛେ ଏଇଟା, ଏଇଟା ଲାଷ୍ଟ ହେନୁ ଆମର୍ ବର୍ଡର ଅଛେ ଏଟା। ଯାଉଛୁ ଏବେ ଆମେ ଦୁଇ ଜଣ ଟିକେ କପା ଗଛ ଉଠେଇ ଲାଗମୁ। ଚାଲ। କାଣା ଆନି ଦେଇଥିତୁ? ଭାତ ଆନିଦମୁ ଟିକେ ବୋଲେ। ଯାଉଛନ୍ ଏଦେ କପା ଗଛ ଉଠାମି ବୋଲି ଭାବଲି ଆଉ। ଜାନୁଛ ତ? ଘର୍ ଫିରୁଛନ୍। ଦୁକାନ ଲାଗି ବି କଲ୍ ଆସିଥିଲା। ଏଟା ଥିଲା ଆମର ଛୋଟିଆ ବ୍ଲଗ୍। ତ ଆଜ୍ଞା ମାନେ, ଫ୍ରେଣ୍ଡସ୍ ମାନେ, ଭିଡ଼ିଓ ଭଲ୍ ଲାଗିଥିଲେ ଭିଡ଼ିଓଟିକୁ ଲାଇକ୍ କରବେ, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ କମେଣ୍ଟ କରବେ। କମେଣ୍ଟ କରବେ। Thank you. ରଖୁଛୁ, ବାଏ।